ହ୍ୟାଲୋ ଫ୍ରେଣ୍ଡ, ଫେର୍ ଗୁଟେ ଆଜି ନୂଆ ବ୍ଲଗ୍ଟେ ଆନିକରି ଆସିଛୁଁ। ଦେଖୁନ୍, ଇହାଦେ ଆମେ ପଲେଇ ଆସିଛୁଁ ଗୁଟେ ଖେତକୁ। ଖେତ ବୋଲେ ଗୁଟେ ଚାଷୀଟା ବିଲ। ଆଉ ପାଣି କେନେ ଯାଉଛେ ଦେଖୁନ୍। ପାଏନ୍ କେନ୍ତା ଯାଉଛେ, ବହୁତ ବଢ଼ିଆ ଲାଗୁଛେ ନାଇଁ ଲୋକେସନ୍? ସେଟା ଗାଡ଼ି ଥିନ୍ କାଁ କରୁଛ ହୋ? ହାଁ? ଇହାଦେ ତ ଚାଲିଛେ କାମ କଭା। ବହୁତ ସାଉଣ୍ଡ ହଉଛେ, ବଢ଼ିଆ ସାଉଣ୍ଡ। ନାଇଁ କେଁ? ଟିକେ। ଗୋଟେ ଧୁମା ଆସୁନ୍। ଦେଖମା ବୋଲେ ବହୁତ ବଢ଼ିଆ ଲାଗୁଛେ ନାଇଁ କେଁ ଜାଗା? ହାଁ? ଦେଖୁନ୍, କେନ୍ତା କରି ପାଣି ଯାଉଛେ। ଏଟା ବୋଧେ ହୀରାକୁଦର ପାଣି ନାଇଁ କେଁ? ହୀରାକୁଦ ନୁ ଏତେ ଦୂର ଆସୁଛେ। ବହୁତ ବଢ଼ିଆ। ବୋଲେ ଇଟା ଖେତ୍କେ ଆସିଛୁଁ ବୁଲି, ନାଇଁ କେଁ? ହାଁ? ଏନେ ଦେଖ, ଏନେ ଦେଖ। ଖେତ୍କେ ବୁଲି ଆସିଛୁଁ। ଆଉ ତମର୍ ଖେତ୍ ତ ବହୁତ ବଢ଼ିଆ ଲାଗୁଛେ ବୋ। ଚାଷ୍ ବି କରୁଛନ୍ ଲୋକ୍। ଜୋତା ଜୁତି ଚାଲିଛେ ନାଇଁ କେଁ? ଠିକ୍ ଅଛେ, ବଢ଼ିଆ ଜୋତା ଜୁତି ଚାଲିଛେ। ଆଉ ସେଟା କାଣା ମନ୍ଦିରଟେ ଅଛେ ନାଇଁ କେଁ? ହଁ। କାଁ ମନ୍ଦିର୍ ଏ ବୋ? ବୁଢ଼ା ରଜା ମନ୍ଦିର୍। ବହୁତ ବଢ଼ିଆ ଲୋକେସନ୍ ହେ। ବହୁତ ବଢ଼ିଆ ଲାଗଲା। ତ ଇହାଦେ ସୋ ଗୁଟେ ଫେର୍ ପଲେଇ ଆସିଛୁଁ ଇଟାକେ କେନାଲ୍କେ ଗୁଟେ। ଆଉ ବୋଲେ ଇଟା କେନ୍ କେନାଲ୍ ବୋ ଭାଇ? ଏଟା ସାଇବାଲ କେନାଲ। ସାଇବାଲ କେନାଲ ବୋଲେ ମାଇ କେନାଲ କି ପିଲ୍ କେନାଲ? ନାଇଁ, ଏଟା ମାଇ କେନାଲ। ହଁ, ମାଇ କେନାଲ। ବୋଲେ ଛୋଟ ମାଇ କେନାଲ ବୋଲେ। ନାଇଁ କେଁ? ବୋଲେ ବହୁତ ବଢ଼ିଆ ଜାଗା ଲାଗୁଛେ। ହଁ। ଇହାଦେ ତ ଲୋକ୍ ଏନ୍ତେ ଖେତ୍ ଖଲା ଥି ମାତିଛନ୍। ହଁ। ବୋଲେ ଜୁତା ଜୁତି କରୁଛନ୍ ନାଇଁ କେଁ? ହଁ। ଜୁତା ଜୁତି କରୁଛନ୍ ବୋଲେ ଆମେ ପଲେଇ ଆଇଛୁ ଇହାଦେ ବୁଲି। ବୋଲେ ଆମର୍ ଏରିଆ ଶୁଖା ଏରିଆ ତ। ହଁ। ବୋଲେ ତମର୍ ଇ କେନାଲ ଏରିଆ ଦିନ ବହୁତ ବଢ଼ିଆ ଲାଗୁଛେ। ଯାର୍ ଯେନ୍ତା କାମ୍ ସେ କରୁଛନ୍, ଖାଲି କର୍ମ ହିଁ ଭଗବାନ, ଠିକ୍ ହେ। ବାକି ବହୁତ ବଢ଼ିଆ ଲାଗଲା। ତମର ପାନି ବୋଲେ ଇଟା ହୀରାକୁଦ ନୁ ଆସୁଛେ ନାଇଁ କେଁ? ବହୁତ ବଢ଼ିଆ। ସୋ ଟିକେ ଦେଖିଦଉନ୍ ଆମର ଯେନ୍ ଚାଷ୍ କରୁଛନ୍, ଜୁତା ଜୁତି ତ ଅଲରେଡ଼ି ରେଡ଼ି ହେଇଯାଇଛେ। ବୋଲେ ଇଟା ଖାଲି ରୁଇବାର୍ ଲାଗି ଅଛେ, ନାଇଁ କେଁ? ହାଁ? ବୋଲେ ଆଉ ଗୁଟେ ଚାଷୀ ଭାଇ ଗୁଟେ ଧରି ଜୁତା ଜୁତି ଇଟା ଆର୍ ତରାତରି ସଫାସଫି କରିଛନ୍। ହାଁ? ବୋଲେ ଠିକ୍ ହେ, ସେ ଲୋକେସନ୍ ବହୁତ ବଢ଼ିଆ ଅଛେ। ତ ଇହାଦେ ଦେଖୁନ୍, ବହୁତ ବଢ଼ିଆ ପଲ୍ହା ପୁହ୍ଲି ବି ହେଇଗଲାନ। ଆଉ ଇଟା ପଲ୍ହା ମାରି କରି ପଲ୍ହାରେ ନ ବି ଏନ୍ତା ଦିଶୁଛେ। ଦେଖୁନ୍ ଲୋକେସନ୍ ଇହାଦେ। ପଲ୍ହା ତାମାନେ ଏ ଡାଲୁଆକେ ଲାଗି ନାଇଁ କେଁ? ଗୁଟେ ଖେତ୍ ତ ପଲେଇ ଗଲାନ, ଫେର୍ ଅଲରେଡ଼ି ଗୁଟେ ଖେତ୍ କରବାର୍ ଲାଗି ଡାଲୁଆ ତାମାନେ ପଲ୍ହା ପକା ହେଇଛେ। ପାନି ତ ସବୁଆଡ଼େ ପାନି ହିଁ ପାନି। ଇଟା ଗୁଟେ ଚାଷୀ ଭାଇ ଗୁଟେ କଦେଲ ବୁଟାଟେ କରିଛନ୍, କଦେଲ ଗଛଟେ କରିଛନ୍ ନାଇଁ? ବହୁତ ବଢ଼ିଆ କରିଛନ୍ କଦେଲ ଗଛ। କଦେଲ କେଣେ ବି ଗୁଟେ କେଣେ ଫଲିଛେ। ନାଇଁ କେଁ? ଗୁଟେ କେଣା ବି ଫଲିଛେ। ସୋ ଫେର୍ ଗୁଟେ ଜାଗାକେ, ନ୍ୟୁ ଜାଗାକେ ପଲେଇ ଆଇଛୁଁ। ବୋଲେ ଇ ଜାଗାର କେନ୍ତା ଲାଗୁଛେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଇଟା ଗୁଟେ ବି ମୋର୍ ତାମାନେ ବନ୍ଧର ଉପରେ ଗୁଟେ ଘରଟେ ଅଛେ। ଇନ ଭିତରେ ରହୁଛନ୍ ନାଇଁ କେଁ? ବହୁତ ବଢ଼ିଆ ଜାଗା। ସେ ବାଉଣ୍ଡ୍ରିଟା ହେଟା କାଁ ବାଉଣ୍ଡ୍ରି ବୋ? ତ ଇଟା ସାହାଜବାହାଲର ହାଇସ୍କୁଲର ବାଉଣ୍ଡ୍ରି ପାଖେ ଆମେ ଅଛୁଁ। ବହୁତ ବଢ଼ିଆ ଲାଗୁଛେ। ବୋଲେ ଜାଗା ଦେଖୁନ୍, ଇଟା ଗୁଟେ କାଣା ମୁଡ଼ା ହେ କି ବନ୍ଧ ହେ? ଇଟା ଗୁଟେ ମୁଡ଼ା ହେ ନାଇଁ କେଁ? ମୁଡ଼ା ଟାଇପର ବନ୍ଧ ହେ। ବୋଲେ ଦେଖୁନ୍, ଆମର ନ୍ୟୁ ବ୍ଲଗ୍କେ ଆଜି। ଆଉ ଯଦି ଯୋଉ ବ୍ଲଗ୍ ଯଦି ଭଲ୍ ଲାଗୁଛେ, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଏନ୍ତା ନୂଆ ବ୍ଲଗ୍ ଆପଣ ଫାର୍ଷ୍ଟ ଟାଇମ୍ ଦେଖିପାରବେ। ଯଦି ଭଲ୍ ଲାଗୁଥିବା, ସିଓର କମେଣ୍ଟ ବି କରବେ।